ଗୁଟେ କଥା ମା ଦୀପା ମୋହନ କହେଲେ କି, ଦାଁତ ଅଛେ, କାନ୍ ଅଛେ, ତମରଟା ବି ଅଛେ, ମୋରଟା ବି ଅଛେ। ଇଟା ଅଛେ, ତମରଟା ଅଛେ କେଁ? ଏତ୍କି ଲମ୍ବା ବାଲ୍ ଯେବେ ହେବା କି ନି, ତେବେ କହେବ ଯେ ତମରଟା ଯେନ୍ଟା ଅଛେ, ମୋରଟା ବି ଅଛେ ବୋଲି କରି। ତମର ଦାଁତ ଅଛେ, ମୋର ଦାଁତ ଅଛେ, କହିଲେ କହେଲି ଯେ। ଏଟା କହୁଛେ, 5 ଫୁଟ 4 ଇଞ୍ଚ, ଜାଣିଛ କି? ମୋର୍ ନ ଜାନା ଅଛେ, ତୋର୍ ନ ତାନା ଅଛେ। ଇଟା ଗୁଟେ କାଁ କଥା? ଆଁଖ୍ ଅଛେ, ଦାଁତ ଅଛେ, ବାଲ୍ ଅଛେ, ନାକ୍ ଅଛେ, କାନ୍ ଅଛେ। ତମେ କାନଫୁଲ ପିନ୍ଧଛ, ମୁଇଁ ବି ପିନ୍ଧିଛେଁ। ତମେ ଶାଢ଼ୀ ପିନ୍ଧଛ, ମୁଇଁ ବି ପିନ୍ଧିଛେଁ। ତମର ଆଁଖ୍ ଉକା ଫୁଟି ଗଲାନ କାଁ ହେଲେ ତମେ ଦେଖି ନାଇଁ ପାରବାର୍। ଏଁ, ତମେ ଚୁଡ଼ି ପିନ୍ଧିଛ, ମୁଇଁ ବି ପିନ୍ଧିଛେଁ। ତମେ ଗମଛା ଧରିଛ, ମୁଇଁ ବି ଧରିଛେଁ। ତମେ ଛୁଆଟେ ଜନମ କରିଛ, ମୁଇଁ ବି ହେଇଛେଁ ଛୁଆର ମା। ତମେ ବିହା ହେଲାନ, ମୁଇଁ ବି ବିହା ହେଲିନ। ଆର୍ କାଣା ଅଭାବ ଅଛେ? କୀର୍ତ୍ତନ କର ମୋର୍ ସାଙ୍ଗେ। ମୁଇଁ ଯେନ୍ ଲେଭେଲରେ କୀର୍ତ୍ତନ କରୁଛେଁ, ହେ ଲେଭେଲରେ କୀର୍ତ୍ତନ କର ଯେ ମୋର୍ ସାଙ୍ଗେ ଠିକ୍ କଟି ହେଇପାରବ। ଆର୍ ଏତ୍କି ବାଲ୍ ଅଛେ, ଘର୍ ଘୁରା ଛାଏବ ଯ ତମର ବାଲ୍। ନାଡ଼ ହେଇକରି ଇନୁ ବଟେଇ ନେମୁ ଯେ ସୋର୍ ନାଇଁ ପାଏବାର୍। ଆଉ ଥରେ କହେବା। ଫେର୍ ବି କହୁଛେଁ ଭଉଣୀ, ଦକ୍ଷତାର କଥା କେତେବେଲେ ବି ନାଇଁ କହେବ। ହେଁ? ତୁମେ କହେସ କାଜେ, ଯେନ୍ଟା କି ଆମର ପଣ୍ଡିତ ଚାଣକ୍ୟ ଲେଖିଛନ୍ ବାବୁ, ଶୈଳେ ଶୈଳେ ନ ମାଣିକ୍ୟଂ ମୌକ୍ତିକଂ ନ ଗଜେ ଗଜେ, ସାଧବ ନ ହି ସର୍ବତ୍ର ଚନ୍ଦନଂ ନ ବନେ ବନେ। ହେଁ? ଜାନିଛ କି ନାଇଁ ଜାନିଛ? ସବୁ ଜାଗାନ ସବୁ ଜିନିଷ ନାଇଁ ଥାଏ। ଆର୍ ଦକ୍ଷତାର କଥା, ମାନେ, ମନ ଯେନ୍ଟା ଅଛେ, ତମନ ବି ସେଟା ଅଛେ କେଁ? ହେଁ? ନାଇଁ ସେ। ହଁ, ବଇଲ ଅଛେ କେଁ? ଅଛେ କେଁ? ଏ ପିଲା! ପିଲାମାନେ ବୋ! ଜାତି ଭାଷା ଚଳିବ କି ଭାଇ ସ୍ୱାର୍ଥକୁ ସାରଥି କଲେ? ଟାଣେ କିରେ ଗାଡ଼ି ଦାନାର କବଡ଼ା, ଘୋଡ଼ା ମୁହେଁ ବନ୍ଧା ଥିଲେ। ବାବୁରେ, ଅକର୍ମି କର୍ମ ନିନ୍ଦନ୍ତି ଚୋର, ନିନ୍ଦନ୍ତି ଚନ୍ଦ୍ରମା। ବେଶ୍ୟା ନାରୀ ପୁତ୍ର ନିନ୍ଦନ୍ତି ଜ୍ୱର, ନିନ୍ଦନ୍ତି ରୋଗୀ। ରୋଗିଣା। ଅକର୍ମିଆ ଲୋକ ସବୁବେଲେ କର୍ମକେ ନିନ୍ଦା କରବା। ଆଜ୍ଞା ମାନେ ପ୍ରଶ୍ନ କରିଥିଲେ, ତମେ ଯଦି ମତେ ହେତ୍କି ପ୍ରଶ୍ନ ଦେବାର ଥିଲା, ତମେ ଗୁଟେ ପ୍ରଶ୍ନ କରିଥିଲ ଯେ ଗାୟକ ଆର୍ ବାୟକ ମଧ୍ୟରେ ସମ୍ପର୍କଟା କାଣା? ମୁଇଁ ଯଥାର୍ଥତା ଆନ୍ସରଟେ ଦେଇଥିଲି ଆଜ୍ଞା ମାନେ। ଯେନ୍ଟା କି ସଖା ବୋଲିକରି କୁହେସ, ଅଲଗା ମାଇଣ୍ଡ କରା କରି ନା ହୋ। ତ ବାବୁ, ଯଦି ନାଇଁ ଜାନି ମୋରଟା ଯଦି ଭୁଲ ହେ, ତମେ କହିଦିଅ। ଆଜ୍ଞା ମାନେ, ତାର ବାହାରେ ବି ଗୁଟେ ପ୍ରଶ୍ନଟେ ଦେଇଥିଲି ଯେ ଚାରିଟା ସମ୍ପ୍ରଦାୟ ଅଛେ, ଚାରି ସମ୍ପ୍ରଦାୟ ମଧ୍ୟରୁ ଆମେ କେନ୍ ସମ୍ପ୍ରଦାୟ କୀର୍ତ୍ତନଟା କରୁଛୁ ଆର୍ ସେ ସମ୍ପ୍ରଦାୟ ବାବଦରେ ଆଲୋଚନା କରମା। ଯଦି ନାଇଁ ଜାନି ବୋଲେ ନାଇଁ ଜାନି ବୋଲିଥିତ। ଆଜ୍ଞା ଗୁଟେ ପ୍ରଶ୍ନଟେ କରିଥିଲେ ଅର୍କ ଭାଇକେ, ଆଉ ସେଇଟାକେ ମତେ ବି କହିଛନ୍। ତ ଯାହା ଜାନମା ଭଗବାନଙ୍କର କୃପାରୁ, ଗୁରୁଙ୍କର କୃପାରୁ ଆଲୋଚନା କରିକରି ଶ୍ଲୋକଟା ପଢ଼ିକରି। ତ ବାବୁରେ, କେନ୍ତା ଅଛେ ଶ୍ଲୋକ? ଅଛେ। ଚାରିଟା ମେଘ ଅଛେ ଆଜ୍ଞା। ଆବର୍ତ୍ତକ, ସାବର୍ତ୍ତକ, ଦ୍ରୋଣ ଏବଂ ପୁଷ୍କର। ଚାରିଟା ମେଘ ଅଛେ। ଚାରି ମେଘରୁ ଚାରି କୋଣ ଅଛେ, ଆଗ୍ନେୟ, ବାୟବ୍ୟ, ଐଶାନ୍ୟ, ନୈଋତ୍ୟ। ଚାରିଟା କୋଣ ଅଛେ। ତ ଆବର୍ତ୍ତକ ଶ୍ଲୋକ ପଢୁଥିବାର କଥା। ଝିପି ଝିପି ବର୍ଷା ବହେ ପବନ, ଝିପି ଝିପି ବର୍ଷା ବହେ ପବନ, ଆକାଶେ ବିଜୁଳି ମାରେ ଘନ ଘନ, ଘିଡ଼ି ଘିଡ଼ି ଚଡ଼ ଚଡ଼ ବଲ ବଲ ଢି ଢି। ଏକାଳେ ଜନମ ଜଗତପତି, ଜଗତପତି, ଜଗତପତି। ଆମର ଅର୍କ ଭାଇ ତ ତାକରଟା ଗଲାନ। ଆଚ୍ଛା, ଅଜୟ ଭାଇକେ ଟିକେ ଦେଖମା। ଗୁଟେ ବୋଲଟେ ବଜେଇଥିଲେ, ଧା ଧା ତିନ ତିନ ନା ନା କତ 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 ଧା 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 କତ ଧା। ଧିଦ୍ରିକିଟ ଧାକିଟା ତୁଦ୍ରିକିଟ ଧାକିଟା ତୁନ୍ ନା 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 ତୁନ୍ ନା ତାକିଟା କଦରକିଟ ତାକିଟା ଧା, କଦରକିଟ ତାକିଟା ଧା, କଦରକିଟ ତାକିଟା ଧା। କଥା ନାଇଁ ରଖବୁ। ଖଡ଼ିଆର ଗାଁ ଥି ନାଇଁ ରଖବୁ, କଥା ଅଧା ନାଇଁ ରଖବ, ତମର ଗୋଡ଼ ବଜେଇ ନଉଛେ ଦେଖ, ଆର୍ ମୋରଟା ଫେର୍ ଦେମି, ତମେ ଚୁପ୍ ରୁହ। ଗୁଟା ଗୁଟା, ଗୁଟା ଗୁଟା। ଏଇଠି ଟିଭି ଦେଖଲା ବାଗିର୍ ଲାଗୁଥିବା। ଦେଖ, ଦେଖ, ଶୁନୁଥା, ଦେଖ, ଶୁନୁଥା, ଦେଖ, ଶୁନୁଥା, ଦେଖ, ଶୁନୁଥା, ଦେଖ, ଶୁନୁଥା। बोले वृंदावन बिहारी लाल की जय। बोले भाई प्रेम से। राधे श्याम। ଆମର ଭାଇଟେ ସମ୍ବଲପୁରୀ ଦୋହାଟେ ଦେବ ବୋଲେ। ହ୍ୟାଲୋ। ଜୀବନ ଏମିତି ଚଲା ବାଟଟିଏ, ଫୁଲ ଥାଉ କଣ୍ଟା ଥାଉ, ଚାଲିବାକୁ ହୁଏ। ଚାଲୁ ଚାଲୁ କେବେ କିଏ ଦେଖା ହୁଏ, କିଏ ଭଲ ପାଏ ଆଉ କିଏ ଭୁଲି ଯାଏ। ଭୁଲି ନାଇଁ ଯିବୁ ତତେ ମୋର କିରିଆ, ନାଇଁ ପାରେ ବଞ୍ଚି ତୁଇ ରହିଲେ ଦୁରିଆ। ମରି ଯିମି ସାଥୀ ତତେ ଝୁରି, ତତେ ନାଇଁ ପାଏଲେ। ରହ ତ, ଆର୍ ଗୁଟେ କଥା, ଆମର ଦୀପା ମୋହନ କହିଲେ କି ଦାଁତ ଅଛେ, କାନ୍ ଅଛେ, ତମରଟା ବି ଅଛେ, ମୋରଟା ବି ଅଛେ। ଇଟା ଅଛେ, ତମରଟା ଅଛେ କେଁ? ଏତ୍କି ଲମ୍ବା ବାଲ୍ ଯେବେ ହେବା କି ନି, ତେବେ କହେବ ଯେ ତମରଟା ଯେନ୍ଟା ଅଛେ, ମୋରଟା ବି ଅଛେ ବୋଲି କରି। ତମର ଦାଁତ ଅଛେ, ମୋର ଦାଁତ ଅଛେ, କହିଦେଲ, କହିଲି ଯେ। ଏଟା କହୁଛେ, 5 ଫୁଟ 4 ଇଞ୍ଚ, ଜାଣିଛ କି? ଭୁଲି ନାଇଁ ଯିବୁ ତତେ ମୋର କିରିଆ, ବଞ୍ଚି ନାଇଁ ପାରେ ତୁଇ ରହିଲେ ଦୁରିଆ। ଭୁଲି ନାଇଁ ଯିବୁ ତତେ। ମରି ଯିମି ସାଥୀ ତତେ ଝୁରି, ତତେ ନାଇଁ ପାଏଲେ। ଖାଉଛେ ରେ ତୋର କିରିଆ। ଆ ସାଥିଆ, ତତେ ମୋର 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 କିରିଆ। ଭୁଲି ନାଇଁ ଯିବୁ ତତେ ମୋର କିରିଆ। ବଞ୍ଚି ନାଇଁ ପାରେ ତୁଇ ରହିଲେ ଦୁରିଆ। ଭୁଲି ନାଇଁ ଯିବୁ ତତେ ମୋର କିରିଆ। କିଛି ନାଇଁ। ତମର୍ ନ ଯେନ୍ଟା ଅଛେ, ମୋର୍ ନ ଅଛେ କାଁ ବଏଲି ଯେ, ମୋର୍ ଭଉଣୀ ବସିଛେ, ସେନ କହୁଛନ୍ କି ମୋର୍ ଦାଁତ ଅଛେ, କାନ୍ ଅଛେ, ଆଁଖ୍ ଅଛେ ବଏଲି। ଏତ୍କି ତମର୍ ବାଲ୍ ଅଛେ କାଁ ବଏଲି ଆଜ୍ଞା? ମରି ଯିମି ସାଥୀ ତତେ ଝୁରି, ତତେ ନାଇଁ ପାଏଲେ। ଖାଉଛେ ରେ ତୋର କିରିଆ, ଆ ସାଥିଆ, ତତେ ମୋର କିରିଆ। ସାଥିଆ, ତତେ ମୋର କିରିଆ। ଆ ସାଥିଆ, ତତେ ମୋର କିରିଆ। ଯମରାଜାକେ ସହଜ ହେଇଯିବା। ହ୍ୟାଲୋ। ତ ମାଏ ବନ। ହଁ। ମୋର୍ ନାନୀ ଘରେ କହେଲା ବେଲକେ କହିଦେସନ୍, ତାକର୍ ଛାତି ଧକ୍ ଧକ୍, ଧକ୍ ଧକ୍, ଧକ୍ ଧକ୍ କରୁଥିବା। ବନେ ଦିନୁ ଲଗାଲୁଗି ନାଇଁ ହେଇଥାଇ, ଆଜ୍ ଠିକ୍ ଫାଁଦେ ପଡ଼ିଛନ୍। ନାଇଁ କେଁ? ମୋର୍ ଟୁଣ୍ ପରେ ଖୁଜଉଛେ ପରେ, କୀର୍ତ୍ତନ ନାଚରେ ଘାଏ ଟୁଣ୍ ଖୁଜାସି। କେନ୍ ଗୁରୁ ତମକୁ ଶିଖେଇଛନ୍ ହୋ? କୀର୍ତ୍ତନ ନାଚି ଆସିଲେ ଟୁଣ୍ ପରେ ଖୁଜାସି ପରେ। ତମର ବାହାକ ତ ଟୁଣ୍ ଖୁଜଉଛେ। ଆଘରୁ ଲାଗୁଛେ ଛାତକ ତମର ବାହାକକେ। ଆର୍ ବାହାକକେ କହେଲେ ଗାହକକେ ଚିଅଉଛେ। ମୁଇଁ ମୋର୍ ବାହାକ ମାନକୁ କହେଲି। ମୋର୍ ବାହାକ ମାନକୁ କହେଲି ଯେ ଗର୍ଜିଲା ମେଘ ନାଇଁ ବର୍ଷେ ବାବୁ ମାନେ, ଏନ୍ତା ନାଇଁ ହ। କୀର୍ତ୍ତନ ଯଦି ଫଲପ ହେଇଯିବା ବୋଲେ ଆମେ ବଦନାମ ହେମା ବୋଇଲେ। ତମର ବାହାକକେ କାଁ ଚିଆଲା? ହାଁ? ଓ! ଓ! ଏ ବିଲେ, ବାବରେ, ଯେନ୍ ଯୁଡ଼େ ସବ୍ କ୍ୱେଶ୍ଚନ ଦେଲି ନ, ସଠିକ୍ କାଣ ଅଛେ? अरे खीरे तेरा पीछा हम नहीं छोड़ेंगे, तेरी कसम तेरे पीछे रोज आएंगे। तू कंप्लेन में थाने में भेज देते जेल में, एक दिन हम तेरा कमर तोड़ेंगे, पीछा नहीं छोड़ेंगे। ଖିରେଶ ସାଙ୍ଗେ ସାଙ୍ଗେ ଇ ଅନିତା ନାନୀ ବି ସାଙ୍ଗ ହେଇ ହେଇ ଭଏରି ହେଇଗଲାନ ବୋଲେ ମୁଇଁ ଆଜ୍ ଜାନଲି। ହେଁ? ଗୁଟେ କଥା, ମୁଇଁ କେତେବେଲେ କହେଲି ଯେ ନାନୀ, ମୋର୍ ଦାଁତ ଅଛେ, ନାକ୍ ଅଛେ, କାନ୍ ଅଛେ ବୋଲି କେତେବେଲେ କହେଲି? କେତେବେଲେ କହେଲି କହ? ହେଁ? ହବ ବେଡ଼ି, ଯେତେବେଲେ କିନି ମଣ୍ଡଳୀନ ଠିଆ ଉଠିକରି ମାଇକ୍ରୋଫୋନ ଧରଲେ ଯାଇକରି ସେ କଥା ବୁଝା ହେବା। ଆର୍ ତମର ବାଲ୍ ଅଛେ, ମୋର୍ ହେତ୍କି ବାଲ୍ ନାଇନ ଯେ କାଣା ଅଭାବ ଅଛେ ଭାଇ? ଆଜ୍ ତମକେ ଲାଡ଼ କରି କରି ବଟେଇ ନେମୁ, କେନ୍ତା କରବ ଯେ ଦେଖ, ବାଲ୍ ଧରିଛ। ଇ ଅମଲିପାଲିର ଗାଁ ଆଜ୍ଞା ମାନେ ଅନିତା ସୁନାର ବାଲ୍‌କେ ଦେଖି ଗଲାନିଛନ୍ କାଁ ହେଲେ, ହେନ୍ତା ହେଇଥିବା। ଏ ପିଲେ, ବାବୁରେ, କାହାର ବାଲ୍ ଅଛେ? ଏତ୍କି ଲୋକ୍ ବି ଯେନ୍ ଇନ ଜୁଗିଛନ୍ କିନି, ହେମାନଙ୍କର ବାଲ୍ ଫାଲେ ଫାଲେ ନେବେ ଆର୍ ତାଙ୍କର ଘର୍ ମାନେ ଛାଏବେ କାଁ ହେଲେ। ତମର ଘର୍ ଘୁରା ଛାଏସ କାଁ, ହେତ୍କି ବାଲ୍ ଧରିଛନ୍ ଯେ। ହେଁ? କଥା କହେବାର ଶିଖ ବେଡ଼ି, କେତ୍କେ ଶିଖବ? ହେତ୍କି ଦିନ କୀର୍ତ୍ତନ ନାଚଲନ। ଦୀପାକେ ତମେ କଥା ଶିଖଉଛ। ଆଚ୍ଛା, ଆଚ୍ଛା। ମୋର୍ ବାଲ୍ ହେତ୍କି ନାଇନ, ଆର୍ ଟିକେ ହେଲେ ପଡ଼ବା ତ। କାଣାଟେ ଅଭାବ ହଉଛେ? ଗୁଟେ କଥା, କାଣା ଅଭାବ ହଉଛେ? କାଣାଟେ ଅଭାବ ହଉଛେ? ମୋର୍ ବାଲ୍ ହେତ୍କି ନାଇନ ଯେ, ମୁଇଁ ତମର ବାଗିର୍ ମେଢ଼ି ବାଗିର୍ ଗଗଉଛେଁ କେଁ? ପହେଲା ତମର କୀର୍ତ୍ତନକେ ହିଟ୍ କର, ଗୀତ୍ ଗାଇବାର ଶିଖ। କାହାର ବାଲ୍ କେତେ ଅଛେ ଯେ ପଛେ ସେଟା କହେବ। ଜାନଲ କି ନି? ମୁଇଁ ପରେ ତାକର ଗୀତକେ ପରେ ରେକର୍ଡିଂ କରମି। କାହାକେ ଇ କଥା କହୁଛ ଯେ କି ନି? ଟିକେ ଚିନ୍ତା କର ଭଲ୍ କରି। ଏ ପିଲେ! ଡୁଙ୍ଗରିପାଲି ଲାଗି ତୁମେ ମହଲେ ଚଲୁଛ, ବୁଝିଲ? ସାଙ୍ଗେ ଖାଇ ଆର୍ ଭାଗ ଖାଇ କି ନି? ଭାଗ ଖାଇ। ଏ ପିଲେ! ସବୁ କଥା ସହେଲେ। ମହୁଲେ। ସବୁ କଥା ସହେଲେ। ମହୁଲେ। ବାବୁରେ, ଆମର ଖିରେଶ ଦା ଗୁଟେ ବାଦ୍ୟଟେ ବଜାଲେ। ବଜେଇ ଦେ, ବଜେଇ ଦେ। ତିନଟା କୁନ୍ଦ୍ରୁ, ଯୁଡ଼େ କୁନ୍ଦ୍ରୁ, କୁନ୍ଦ୍ରୁ ଦୁକାନ ତୁକ ନେଇ ଦେଇଛ କେଁ? ଆରେ ତୋର କୁନ୍ଦ୍ରୁ ତ ପାଚି ଗଲାନ ରେ ବେଟା। Hello, hello, hello. ଚାଲ, ଝିଟମୁ ଯା। ଗୁଟେ ହେଇଛୁ। ନାଇଁ, ଗୁଟେ କଥା, ଯେହେତୁ ମୁଇଁ ଗାହକ ଗୁଟେ ହେଇକରି ବାହକକେ ଆକ୍ଷେପ କରିକରି କହେଲି ନ, ମାନେ ବାଧ୍ୟ, ସେମାନଙ୍କୁ ଟିକେ ସରମ ଲାଗବା ବାଧ୍ୟ କି ନାଇଁ? ହେଥିର୍ ଲାଗି ନାଇଁ, ମୋର୍ ବାହକକେ ଯେହେତୁ କହିଲି ନ, ଯେନ୍ତା ସେନ୍ତା କରି ହେଲେ ଦୀପାକେ ପଦେ କଥା କହେମି ଯେ ଆମର୍ ଇଜ୍ଜତ ମହତ ରହେବା ବୋଲଛ କାଏଁ? ଭଲ୍ କଥା କହ, ଜାନଲ କି ନାଇଁ? ବାଲ୍ ଏତ୍କି ଅଛେ ମୋର୍, ତମର୍ ବାଲ୍କେ ଦେଖିକରି ଆନିଛନ୍ ବୋଲି ମୁଇଁ ଆଝି ଜାନଲି ମା, ମୁଇଁ ନାଇଁ ଜାନିଥାଇ। ହେ ବାଲ୍କେ କିନି ଆଜ୍ ନାଡ କରିଦେମି ଆର୍ ଅମରିପାଲି ନ ସବୁ ଥୁଇଦେମି ଆର୍ ପଲାମି। ଟୁପି ପିନ୍ଧିକରି ଯିବ ଘରକେ, କେନ୍ତା କରବ ଯେ ଦେଖ। ନାଡ କରିଦେମୁ ପୁରା। ଏ ପିଲେ, ଓ ବାବୁରେ। ବୋଲ ଭାଇ ପ୍ରେମ ସେ। ଆରେ କୁକୁର ଗଳାରେ ଯଦି ଖୁଞ୍ଜିବ କେଶବ, ସିଂହ ନହିଁ ଚାଟିବ, ଅଇଁଠା ପତର ବେଲା। ବେଶ, ବେଶ। ତୁମେ ଲାଷ୍ଟକେ ଅଇଁଠା ପତର ହିଁ ଚାଟବ। ସତେ। ଆମର ଅଇଁଠା ତୁମେ ହିଁ ଚାଟବ, ବୁଝିଲ? ମୁଇଁ ତମର ଗୀତକେ ରେକର୍ଡିଂ କରମି। ହେଁ? ମାଇପର ବେଡ଼ି। କାହାକେ କେନ୍ କଥା କହୁଛ ଯେ ଜଣା ଅଛେ କି ତମକେ? ସପନ ସୁପନା ଦେଖୁଛ କାଁ ତୁମେ? ଆମରଟା ନେଇ ନେଇ କରି ଚଲୁଛନ୍ ଆର୍ ତାକର ଗୀତକେ ପରେ ରେକର୍ଡିଂ କର। ବାଙ୍କ ଚାହାଣୀରେ ଦେଖିଦେଲେ ତୁ। ସୋର ସୁରା ନାଇଁ ପାଇବାର ନ। ବନେ ଦିନୁ ଅନିତା ନାନୀ ଶୁଇଛନ୍, ଆଜ୍ ଉଠିଛନ୍ କାହେଲେ, ହେଥିର୍ ଲାଗି ରେ ଯେତେ ସପନ ଦେଖିଲେ କହେସି ବୋଲୁଛନ୍। ହେ ସପନ ସତ୍ ନାଇଁ ହୁଏ କେଭେ, ହେ ସପନଟା ସପନ ହେଇ ରହେବା, ଜାନଲ କି ନାଇଁ? ହ୍ୟାଲୋ। ବୋଲ ଭାଇ ପ୍ରେମ ସେ। ରାଧେ ଶ୍ୟାମ। Hello, hello, hello. Hello. ଲା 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 ହୋ। ଆଚ୍ଛା, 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 ଆଚ୍ଛା। ଲା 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 ଲା। ଲେ ରେ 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 ରେ। ହ୍ୟାଲୋ। ଲେ ରେ ଲେ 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 ରେ ରେ। ଲେ ରେ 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 ରା। ଓ ସାଉଣ୍ଡ ମାଷ୍ଟର। ହ୍ୟାଲୋ। ସାଉଣ୍ଡ ଟିକେ ଦିଅ। ଏ କାହ୍ନୁ, ତତେ ନୁରି ନୁରି ମୁଇଁ କେତେ ଦୂର ଆସିଥିଲି। ଆରେ ଯମୁନା ଯମୁନା କୂଳରେ ବରସିଲା ପାନି, କଦମ୍ବ ମୂଳରେ ବରସିଲା ପାନି। ଯମୁନା କୂଳରେ ବରସିଲା ପାନି, କଦମ୍ବ ମୂଳରେ ବରସିଲା ପାନି। ତତେ ନୁରି ନୁରି ମୁଇଁ। ଏଇ ଯେ! ଧୀରେ ଧୀରେ। କେତେ ଦୂର ଆସିଥିଲି, ଯମୁନା କୂଳରେ ବରସିଲା ପାନି, କଦମ୍ବ ମୂଳରେ ବରସିଲା ପାନି। ଯମୁନା କୂଳରେ ବରସିଲା ପାନି, କଦମ୍ବ ମୂଳରେ ବରସିଲା ପାନି। ଆର୍ ଗୁଟେ କଥା, ତମର ଯଦି ଦମ୍ ଅଛେ ମୋର୍ ଗାହକକେ କହ ବେଲେ ଯେ, ତମର ବାହକ ସବୁବେଲେ ମତେ କହୁଛନ୍, ହେଥିର୍ ଲାଗି ମୁଇଁ ତାହାକୁ କହେଲି ଯେ ତମର ଦମ୍ ଅଛେ ବେଲେ ତମର ଗାହକକେ କହ ଯେ ମତେ କହେବେ ବୋଲି। ତମର କେନ କେପାସିଟି ଅଛେ ଯେ କହେବାର? ଫାଲତୁ କଥା କହେବ ଆର୍ କୀର୍ତ୍ତନ କରବ। ତମେ ପ୍ରଥମ ପାର୍ଟି ପରେ ଆଲୋଚନା, ସମାଲୋଚନା ଏବଂ ପର୍ଯ୍ୟାଲୋଚନା ଜାନିଛ କି ନାଇଁ ଜାନି? ନାଇଁ ଜାନି ବେଲେ ଗୁଡ଼ାଗୁଡ଼ି ଖାପର ଭାଗ, ଭାଗ। ପହେଲା ପାର୍ଟି, ତମେ ହେଡ଼କି ହେଡ଼କି କଥା କହୁଛ, ବାଲ୍ ଅଛେ କି ଯେ ବୋଲୁଛ ଯେ? ହେଁ? ଆଲୋଚନା କଲ ନା ତମେ? ଆଲୋଚନା କଲ ନା କେଁ? ଏତ୍କି ବାଲ୍ ଧରିଦେଲେ କାଁ ହେବା ଯେ ତମର ଘର ଘୁରା ଛାଇବ ଯେ ଫାଟି ଫୁଟା ଯାଇଛେ ବେଲେ। ଆରେ ଯମୁନା କୂଳରେ ବରସିଲା ପାନି ରେ, ପାନି ରେ, ପାନି ରେ, ପାନି ରେ, ପାନି ରେ, ପାନି। କଦମ ମୂଳରେ ବରସିଲା ପାନି, ଯମୁନା କୂଳରେ ବରସିଲା ପାନି। ଯମୁନା କୂଳରେ ବରସିଲା ହେଲେ ହେବା କେଁ? ତମର ଏନ୍ତା ଆମେ କଥା ଖାଲି ଭାଷଣ ମାରସୁଁ, ଆର୍ କୀର୍ତ୍ତନ ବେଲେ ଲୋଲୋ ଥୋପୋ, ଲୋଲୋ ଥୋପୋ ହେସୁଁ କେଁ? ଆଚ୍ଛା। ହେଥିର୍ ଲାଗି କଥା ନାଇଁ କହେବ, ଯାହା ପାରୁଛ ଗୀତ ଗ, ଆର୍ ବାଜନା ବଜ। ଜାନିଛ କି? ଦୀପା। ପ୍ରଥମ ପାର୍ଟି ହେଇକରି କିଛି କାହାକର ଦକ୍ଷତା ନାଇନ, ଆଲୋଚନା ନାଇଁ କରବାର, କେତେ ବାଲ୍ ଅଛେ ଯେ ମତେ ଦେଖଉଛ। ଦୀପା। ତମର ଘର ଘୁରା ଯଦି ଫାଟି ଫୁଟା ଯାଇଛେ ବେଲେ ଛାଏବ ଯ। ଏ ବାଲ୍ ତମର ଘରେ କାମ ଦେବା, ଦୀପା ନାଗ ନନେ କାମ ଦିଏ। बोलो वृंदावन बिहारी लाल की जय। बोल भाई प्रेम से। ରାଧେ ଶ୍ୟାମ। ଗୁଟେ କଥା, ମୁଇଁ ପହେଲା ନୁ ମୁଇଁ ଆଲୋଚନା କରିଛେଁ, ଯଦି କିନି ତମର ଯଦି ମାଇଣ୍ଡ ହେତ୍କି ଯଦି ଥିତା, ତମେ ମୋର କ୍ୱେଶ୍ଚନ ଆନ୍ସର କେ କିନି ତମେ ଧରିଥିତ। ମୁଇଁ ସବୁ ନ କହେସି, ଶରୀର ମଧ୍ୟରେ ସାର ଅଜପା ମନ୍ତ୍ରକୁ ଧର, ଭଜି ପାରିଲେ ପାଇବୁ ବୈକୁଣ୍ଠରେ। ଇ କଥା କିଏ କାହାକେ କହୁଛନ୍? ପରମ କହୁଛନ୍ ଜୀବକେ ଯେ ଅଜପା ମନ୍ତ୍ରଟା କାଣା ଏ? ଅଜପା ମନ୍ତ୍ରଟା କାଣା ଏ? ତମର ଯଦି ଦକ୍ଷତା ଅଛେ ବେଲେ ଉଠୁନ୍ ସାର୍ କହେବ ତ, ତମର କେତେ ବାଲ୍ ଅଛେ ଇ ଦେଖମି ମୁଇଁ। ହଁ, ହଁ। ପହେଲା ନ ମୁଇଁ ଛେକି ସାରିଲି ନ। ଶରୀର ମଧ୍ୟରେ ସାର ଅଜପା ମନ୍ତ୍ରକୁ ଧର, ଭଜି ପାରିଲେ ପାଇବୁ ବୈକୁଣ୍ଠରେ। ଯେ ଶରୀର ମଧ୍ୟରେ କେନ୍ ଅଜପା ମନ୍ତ୍ର ଅଛେ ଯେ ତାହାକେ ଆମେ ଜପ କଲେ ବୈକୁଣ୍ଠପୁରରେ ବାସ କରସୁଁ ଆମେ? କହେବ ତ ଟିକେ? ତମର କେତେ କ୍ୱାଲିଟି ଅଛେ ଦେଖମା ତାପରେ। ଭାଷଣ ମାରଲେ ହେବା କେଁ? बोलो वृंदावन बिहारी लाल की जय। बोल भाई प्रेम से। ରାଧେ ଶ୍ୟାମ। ମୋର୍ ନ ଜାଣା ଅଛେ, ତୋର୍ ନ ତାଣା ଅଛେ? ଦୀପା। ଇଟା ଗୁଟେ କାଁ କଥା? ଆଁଖ୍ ଅଛେ, ଦାଁତ ଅଛେ, ବାଲ୍ ଅଛେ, ନାକ୍ ଅଛେ, କାନ୍ ଅଛେ। ତମେ କାନଫୁଲ ପିନ୍ଧଛ, ମୁଇଁ ବି ପିନ୍ଧିଛେଁ। ତମେ ଶାଢ଼ୀ ପିନ୍ଧଛ, ମୁଇଁ ବି ପିନ୍ଧିଛେଁ। ତମର ଆଁଖ୍ ଉକା ଫୁଟି ଗଲାନ କାଁ ହେଲେ ତମେ ଦେଖି ନାଇଁ ପାରବାର୍? ତମେ ଚୁଡ଼ି ପିନ୍ଧିଛ, ମୁଇଁ ବି ପିନ୍ଧିଛେଁ। ତମେ ଗମଛା ଧରିଛ, ମୁଇଁ ବି ଧରିଛେଁ। ତମେ ଛୁଆଟେ ଜନମ କରିଛ, ମୁଇଁ ବି ହେଇଛେଁ ଛୁଆର ମା। ତମେ ବିହା ହେଲାନ, ମୁଇଁ ବି ବିହା ହେଲିନ। ଆର୍ କାଣା ଅଭାବ ଅଛେ? କୀର୍ତ୍ତନ କର ମୋର୍ ସାଙ୍ଗେ। ମୁଇଁ ଯେନ୍ ଲେଭେଲରେ କୀର୍ତ୍ତନ କରୁଛେଁ, ହେ ଲେଭେଲରେ କୀର୍ତ୍ତନ କର ଯେ ମୋର୍ ସାଙ୍ଗେ ଠିକ୍ କଟି ହେଇପାରବ। ଆର୍ ଏତ୍କି ବାଲ୍ ଅଛେ, ଘର ଘୁରା ଛାଏବ ଯ ତମର ବାଲ୍। ନାଡ଼ ହେଇକରି ଇନୁ ବଟେ ନେ ମୁଇଁ ସୋର୍ ନାଇଁ ପାଏବାର୍। बोलो वृंदावन बिहारी लाल की जय। बोल भाई प्रेम से। ରାଧେ ଶ୍ୟାମ। ଆଖିରେ ଆଖିରେ ଧୀରେ ଧୀରେ ପ୍ରେମ ହୋଇଥିଲା, ପରଦେଶୀ ବନ୍ଧୁ ଲୁହ ଦେଇଗଲା। ଆଖିରେ ଆଖିରେ ପ୍ରେମ ହୋଇଥିଲା, ପରଦେଶୀ ବନ୍ଧୁ ଲୁହ ଦେଇଗଲା। ଯଦି କିନି କଥାବାର୍ତ୍ତା ନାଇଁ କହିକରି ଯଦି ବିଷୟବସ୍ତୁ ଯଦି କୁହାକୁହି ହେମା ବଏଲେ ଠିକ୍ ଲାଗ୍ବା। ଇନୁ ଇଆଡ଼କେ କିନି ମୁଇଁ ଯେନ୍ ପଚରାଇଛେଁ, ଉଠୁନ୍ ସାର୍ କହେବ। ଆମର୍ ଶରୀର ମଧ୍ୟରେ ଯେନ୍ ଅଜପା ମନ୍ତ୍ର ଅଛେ, ସେ ଅଜପା ମନ୍ତ୍ରଟା କାଣା ଏ? ଯେ ଗୁଟେ ମନୁଷଟେ କିନି ସେ ଅଜପା ମନ୍ତ୍ରକେ ଜପ କଲେ ବୈକୁଣ୍ଠପୁରରେ ବାସ କରବା। ଆର୍ ଦିନ ଆର୍ ରାତି ମିଶିକରି ଆମର୍ ନିଶ୍ୱାସ ପ୍ରଶ୍ୱାସ କେତେ ଥର ଆଉଛେ ଯୋଡୁଛେ, ହେଟା ଟିକେ କହେବ। କହେବ, କହେବ। ଆଖିରେ ଆଖିରେ ପ୍ରେମ ହୋଇ